ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କେ। ତ ଚାଲ, ଆଜି ଗୋଟେ ନୂଆ କବିତାଟେ ଶୁନମା। କବିତାର ନାଁ ହଉଛେ ଧରମ ଭାଇ। ତାର୍ ନାଁ ନି କହେ ମୁଇଁ, ଜାନବ ଶୁନଲେ ତାର୍ ଭୁରକୁଟି। ସକାଲୁ ରାଏତ୍ ହେଇଯାଏସି, ହେଇକରି ଇନଷ୍ଟା ହ୍ୱାଟ୍ସଆପ୍‌ରେ ସାଙ୍ଗଘାଟି। ନେଇସେ ସେ ଇଣ୍ଟେଲିଜେଣ୍ଟ କି ନେଇସେ ସେ ମେଣ୍ଟାଲ, ସବୁବେଲେ ଖାଲି ଗେଜେର ଗେଜେର, ଭଗବାନ ବନେଇଛେ ହେନ୍ତା। ଯେବେ ସରଲା +2 ପାଠ, ନେଇ କରବାର୍ କେନ୍ସି ବୁତା, ଇନଷ୍ଟାଗ୍ରାମକେ ରିଲ୍ସ ପଠେଇ ପଠେଇ ଘୁରୁ ଅଛେ ମୋର୍ ମଥା। ଭାବୁଛେ ତାର୍ ଭଲ୍ ଗୁଣ ଲେଖବି, ନେଇ ଲେଖି ପାରବାର୍, କେଁ ଯେ କହିଲେ ସେ ଯେନ୍ତା, ହେନ୍ତା ଆଏ ତାର୍ କାରବାର୍। ସେ ଭଲ୍ ହେଉ କି ଖରାପ ହେଉ, ସବୁବେଲେ ହସୁଥାଉ, ହସ୍ଲା ବେଲେ ତାର୍ ବଡ଼ ବଡ଼ ଦାଁତ ସବୁବେଲେ ଦିଶୁଥାଉ। ନେଇ ରାଗ ପଡ଼ି କରି ମୋର୍, ତମର୍ ବିଷୟନେ ଲେଖଲା କବିତା, କେନ୍ତା କରି ଲୋକ୍ ମନକେ ରାଗ ହଇରାଣ କରବ, ହେଟା ବସି ଭାବୁତା। ନେଇସେ ସେ ମେଟା AI କି ନେଇସେ ସେ 420 ଲାଇନ୍, ସେ ମୋର୍ ନିଜର୍ ଠାରୁ ବହୁତ ବଢ଼େଇ କରି, ସେ ହଉଛି ମୋର୍ ଧରମ ଭାଇ। ତ ଆଜ୍ଞା ମାନେ, ମୋର୍ କବିତା ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ଆଶା। ତ ଆଗକେ ଏନ୍ତା କବିତା ଶୁନବାକେ ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। ରହିଲି ଆଜ୍ଞା, ନମସ୍କାର।